ନାଇଁ, ପ୍ରତ୍ୟେକ ହପ୍ତା ଚେଞ୍ଜ ହେବା, ଯେନ୍ଟା ସୁଜିତ ମେହେର ଦୁକାନର କ୍ୱାଲିଟି ହେ ହେଇଟା। ପ୍ରତ୍ୟେକ ହପ୍ତା ପୁରା ଶାଢ଼ୀ ଚେଞ୍ଜ ହେସି ନାଇଁ? ହଁ, ପ୍ରତ୍ୟେକ ହପ୍ତା। ବମକେଇ ପ୍ୟାଟର୍ନ ଟାଇପର ଏଇଟା ଗୁଟେ ଦେଖୁନ୍। ଲେକିନ୍ କଟନରେ ଅଛେ ଏଟା ଦେଖୁନ୍। କଟନରେ, ପୁରା ପିଓର କଟନ ଦେଖୁନ୍। ଏଟା ଦେଖୁନ୍, ଏଟା ଆଞ୍ଚଲ, ଆଉ ଇତାର ବ୍ଲାଉଜ ବି ଆସବା ଦେଖୁନ୍। ବ୍ଲାଉଜ ବି ଆସବା ଦେଖୁନ୍, କେତେ ବଢ଼ିଆ ଏଟା ପୁରା। ଏଥିରେ ଗୁଟେ ଅଲଗା ଚାହିଦା ଲୋକ ଅଛନ୍, ଦେଖୁନ୍, ତାଙ୍କର ଲାଗି ଏଟା ଗୁଟେ ଦେଖୁନ୍। ବ୍ଲାଉଜ ବାଲା ଶାଢ଼ୀ ମାତ୍ର ଧଡ଼ି ଥାଇ କରି ଆପଣଙ୍କୁ 1500 ଟଙ୍କାନୁ ମିଲୁଛେ। ମାତ୍ର? ଦେଖୁନ୍, ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍। ତଲେ ଦୁଇଟା ସପ୍ତା, ଉପରେ ବି ଗୁଟେ ସପ୍ତା ଅଛେ। ହଁ। ଦେଖୁନ୍, ଏଟା ଆପଣଙ୍କୁ 7200 ଟଙ୍କାନୁ ମାତ୍ର ଆସୁଛେ। ତିନଟା ସପ୍ତା? ତିନଟା ସପ୍ତା ଦେଖୁନ୍, ଛଅ ଧଡ଼ି, ମାତ୍ର 7200 ଟଙ୍କା। ଆଇ ଦେଖୁନ୍ ଭାଇ, ଆଜି ଗୁଟେ ଆରେ ହପ୍ତା ଦେଖେଇଥିଲି, ହଁ। ସବୁ ସେଲ୍ ହେଇଥିଲା। ପୁରା ଆଉଟ ଅଫ୍ ଷ୍ଟକ୍। ପୁରା ବିହାଘରି ଆସିକରି ଗୋଟା ଥାକ୍ ଟେ ନେଇଥିଲେ, ଯେତ୍କି ପୁରା 12 ପିସ୍, 10 ପିସ୍ ଆସି। ହଁ। ଏଟା ଦେଖୁନ୍, ଫେର୍ ଆସଲାନ। ହଁ। ଇ କଲର ଗୁଟେ କିଏ ଅର୍ଡର କରିଥିଲେ, ମୁଇଁ ବି ନାଇଁ ଜାନି। ବାକି ଫେର୍ ଦେଖି ଦେଖୁନ୍। ଫେର୍ ବେଲା ଆପଣଙ୍କୁ ଦେଖଉଛେଁ ଏଇଟା ମାନଟା। ଯାହାର ଅର୍ଡର କରିଥିଲେ ଫେର୍ ଅର୍ଡର କରିଦଉଛେ। କ୍ୱାଲିଟି ବାଲା ଶାଢ଼ୀ ଏଇଟା ହେ। ଏଟା ଦେଖୁନ୍, କ୍ୱାଲିଟି ଶାଢ଼ୀ ବାଲା ଯେନ୍ଟା କୁହାସେ, ଏଇଟା କେତେ ଶାଢ଼ୀ? ଏଟାର ସାଇନିଂ ବି ଏମିତି ଆସବା ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଦେଖୁନ୍। ସାଇନିଂ ବାଲା ଦେଖୁନ୍। ଏଟା ଧଡ଼ି ହେଲେ ତ କିଛି ନା ହେଲେ ବି 6000 ଉପରେ ପଡ଼ିଯିବା। ଏଟା ଦାମ କାଣା ଆସବା ଭାଇ? ଏଟା ମାତ୍ର 3700 ଟଙ୍କାରେ ଆସବା, ହେଲା। ଦେଖୁନ୍, 3700 ଟଙ୍କା ଶାଢ଼ୀ ଟିକେ। 3700 ଟଙ୍କାରେ ଦେଖୁନ୍। କେତେ ଭରି ଭରି କଲର ମାନେ ହେତାର ଆସବା। କଲର ଅପସନ ମାନେ ବି ଏତାର ବହୁତ ସାରା ଆଭେଲେବଲ ଅଛେ। ଦେଖୁନ୍, ପୁରା କ୍ୱାଲିଟି ବାଲା। ଏତାର ମାନେ ଇ କ୍ୱାଲିଟି ଏଟା ଯେ ଥରେ ପିନ୍ଧବା କି ନା, ଫିଡବ୍ୟାକ୍ 5 ଷ୍ଟାର ରେଟିଂ ପୁରା, ଗ୍ୟାରେଣ୍ଟି ପୁରା। ଗ୍ୟାରେଣ୍ଟି ଆଜ୍ଞା, ହେଟା ଜିନିଷ ଦେଖୁନ୍, କଲର ଗ୍ୟାରେଣ୍ଟି, ସୂତା ଗ୍ୟାରେଣ୍ଟି, ଶାଢ଼ୀର ପୁରା କ୍ୱାଲିଟିରେ ଗ୍ୟାରେଣ୍ଟି ଭାଇ। ସବୁ କ୍ୱାଲିଟି। ଇଣ୍ଡିଆରେ ଗଲେ କି ନା, ଏଟା ପୁରା ଜାନିଯିବେ, ପୁରା ଓଡ଼ିଶା, ୱେଷ୍ଟର୍ଣ୍ଣ ଓଡ଼ିଶାର ଲୋକ୍ ଇନକେ ଆସିଛନ୍ ବୋଲି। ଆଉ ପହଲା ଚୌକି ଛାଡ଼ି ଦେବେ ବସ୍ ବୋଲି। ସେଇଟା। ଏଟା ମାନେ ଏତ୍କି ପହଚାନ ଯେ ସମ୍ବଲପୁରୀର। ହେ ଲେଭେଲର ଶାଢ଼ୀ ପୁରା ଦେଖୁନ୍, ବିଚିତ୍ରାପୁରୀ ଶାଢ଼ୀ ମାନେ ଯଦି ଯାଉଛନ୍ ବେଲେ ପହଲା ଚୌକି ଦିଆବେ। ଦେଖୁନ୍, ଇତାର ଆଞ୍ଚଲ ଗୁଟେ ଦେଖୁନ୍। ପୁରା ନୂଆ ପ୍ୟାଟର୍ନ ଆଞ୍ଚଲ। ଆର୍ ବଡି ଦେଖୁନ୍ କେତେ ବଢ଼ିଆ। ଦେଖୁନ୍। ଛଅ ଧଡ଼ି। ଦେଖୁନ୍, ଛଅ ଧଡ଼ି, ହଁ। ସପ୍ତା, ହଁ। ମାତ୍ର 7000 ଟଙ୍କାରେ ଆସିବ, ହେଲା। ପୁରା ଲେଟେଷ୍ଟ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ଫେର୍ କା ପହଞ୍ଚି ଗଲିନ ଆମର ରେମଣ୍ଡା ଗାଁର ଭାଇରାଲ ସମ୍ବଲପୁରୀ ଶାଢ଼ୀ ବେପାରୀ, ଯେନ୍ଟା କି ବହୁତ ଫେମସ ହେଇଗଲେନ, ଆଉ ତାଙ୍କନୁ ତ ଜାନୁଛନ୍ ବହୁତ ଶସ୍ତାରୁ ଶସ୍ତା ଦାମରେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲି ଯାଉଛେ। ଆଉ ପ୍ରତ୍ୟେକ ହପ୍ତା ପୁରା ଡିଜାଇନ ଚେଞ୍ଜ କରିଦଉଛନ୍। ଦେଖବେ, ଯାହା ଯାହା ଭିଡିଓ ଆମେ ଆଗରୁ ବି ଦେଖିଛେ, ପ୍ରତ୍ୟେକ ହପ୍ତା ଗୁଟେ ଡିଜାଇନ, ପ୍ରତ୍ୟେକ ହପ୍ତା ଗୁଟେ ଡିଜାଇନ, 80ରୁ 90% ଶାଢ଼ୀ ପୁରା ଚେଞ୍ଜ କରିଦଉଛନ୍। ସେଥିଲାଗି ବୋଲି ତାଙ୍କର ଭିଡିଓ ଦେଖବାର୍ ଲାଗି ଆପଣମାନେ ବହୁତ ପସନ୍ଦ କରୁଛନ୍। ଆଉ ଗଲା ଦୁଇ ତିନିଟା ଭିଡିଓ ହେଲାନ ବହୁତ ଭାଇରାଲ ବି ହଉଛେ। ଆଉ ଆଜି ବି ହେନ୍ତା କ୍ୱାଲିଟିର ଶାଢ଼ୀ ମାନେ ଦେଖବା, ଯେନ୍ଟା କି ଆପଣମାନେ ଦେଖୁନ୍ ସାରି ପସନ୍ଦ ଲାଗ୍ବା। ଆଉ ଲେଟେଷ୍ଟ ଡିଜାଇନ ଆଜି ବି ଏନ୍ତା 80ରୁ 90% ଶାଢ଼ୀ ପୁରା ନୂଆ ଆଉ ଫ୍ରେଶ କଲେକ୍ସନ। ଇଟା ଗୁଟେ ଏନ୍ତା ବେପାରୀ ଇଏ ଯେନ୍ଟା କି ତାର ପ୍ରତ୍ୟେକ ଦିନ ହିଁ ପୁରା ଶାଢ଼ୀ ମାନେ ପ୍ରତ୍ୟେକ ଭିଡିଓରେ ପୁରା ଶାଢ଼ୀ ଚେଞ୍ଜ କରିଦଉଛନ୍। ତ ଆଜିକେ କେନ୍ତା ଭେରାଇଟି ମିଲୁଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁରୁ ସୁଜିତ ମେହେର ଭାଇଙ୍କର ସମ୍ବଲପୁରୀ ଶାଢ଼ୀ। ତାଙ୍କର ଶାଢ଼ୀ କେତେ ସାରା ଷ୍ଟକ୍ ଅଛି, କେତେ ସାରା ଦେଖୁନ୍, ଇଟା ଲକର ମାନଙ୍କୁ ପ୍ୟାକ୍ ଅଛି, ସବୁ ନୂଆ ନୂଆ ରିଷ୍ଟକ୍ ହେଇଗଲାନ। ଆପଣମାନେ ଯେତ୍କି ଜଲ୍ଦି ହେବା ଭିଜିଟ୍ କରିବେ ଭିଡିଓ ଛାଡ଼ଲା ମାତ୍ରକେ, ନା ତ ଇ ସବୁ ଶାଢ଼ୀ ଷ୍ଟକ୍ ମାନେ ପୁରା ଆଉଟ ଅଫ୍ ଷ୍ଟକ୍ ହେଇଯିବା। ଯେନ୍ ଶାଢ଼ୀ ମାନେ ଦେଖବେ ଜାନି ପସନ୍ଦ ହିଁ ଲାଗ୍ବା। ଆଉ ତ ଯାଉଁ ଭାଇନୁ ପଚାରମା। ତ ସୁଜିତ ଭାଇ, ଫେର୍ କା ସ୍ୱାଗତ। ନମସ୍କାର। ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ ଫେର୍ କା କହିଦଉନ୍। ମୋର୍ ନାଁ ସୁଜିତ ମେହେର, ମୁଇଁ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟର। ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼। ବରଗଡ଼ ଡିଷ୍ଟ୍ରିକ୍ଟ ହେ। ବରଗଡ଼ ସହରନୁ। ସବୁ ଥର ମାନେ ପଚରୁଛନ୍, ଡିଷ୍ଟ୍ରିକ୍ଟଟା ବରଗଡ଼ ହେ, ଆର୍ ଗାଁଟା ହଉଛେ ରେମଣ୍ଡା। ଘରଟା ପୁରା ସମଲେଇ ମନ୍ଦିର ପାଖେ ନ ହିଁ ହେ। ରେମଣ୍ଡା ସମଲେଶ୍ୱରୀ ମନ୍ଦିର, ଯେନ୍ଟା କି ଆମର ପ୍ରାଇମ ଲୋକେସନ ହେ, ଯେନ୍ଟା କି ଆମର ରେମଣ୍ଡା ଗାଁରେ ଯେନ୍ଟା ପୁରା ସବୁନୁ ବଡ଼ ଲୋକେସନ ବେଲେ ଆମର ଇହେ ସମଲେଇ ମନ୍ଦିର ହେ। ହଟଲି ଯେନ୍ଟା, ହଟଲି ବି କହେସନ୍। ଯେନ୍ଟା ଡେଲି ମାର୍କେଟ। ହଁ। ଆପଣ ହେନୁ ଆସବେ, ହେନୁ ଆପଣଙ୍କୁ ଆସଲେ ଆପଣ ହେନୁ ହିଁ ପାର୍କିଂ କରବେ, କାର ଆନଲେ ହେନୁ ହିଁ ପାର୍କିଂ ହେବା, ବାଇକ୍ ଆନଲେ ଡାଇରେକ୍ଟ ଘରକେ ବି ଆସୁଛେ। ହଁ। ବେଲେ ଆପଣଙ୍କୁ କିଛି ବି ଡାଉଟ ନାଇଁ ନ, ଆପଣ ଯିଏ ବି ଆସୁଛନ୍ କି ନା, ଆପଣ ଡାଇରେକ୍ଟ ସମଲେଇ ମନ୍ଦିର ରେମଣ୍ଡା ଗାଁର ହେନ୍ତି। ସମଲେଇ ମନ୍ଦିର ବାଟ କାହାକୁ ପଚରାବାର ବି ନା ପଡ଼େ। ପଚରାବାର ବି। ଉପରେ ଦିଆହେଇଥିବା ନମ୍ବର, ଯେ ସୁଜିତ ଭାଇ ନମ୍ବର ଅଛି, ଆପଣ କଲ୍ କରବେ ବେଲେ ଭାଇ ପୁରା ରାସ୍ତାଘାଟ ବତେଇ ଦେବାର ସାଙ୍ଗେ ସାଙ୍ଗେ ଆପଣ କେନ୍ ବାଟୁ ଆଇବେ, କାଣା ଆଇବେ, ଲାଇଭ ଲୋକେସନ ବି ଆପଣଙ୍କୁ ପଠେଇ ଦେବେ। ଏଇଟା ତ ଯେନ୍ ମାନେ ଘରକେ ଭିଜିଟ କରବେ, ଯେନ୍ ମାନେ ଅନଲାଇନ ମଗାଲେ ବି ପଠଉଛନ୍ ନା ଭାଇ? ହଁ, ଅନଲାଇନ ବି ତ ଯେନ୍ ମାନେ ତ ଅର୍ଡର କରୁଛନ୍। ଯେନ୍ ମାନେ ଘରକେ ଆସି ନା ପାରନ୍, ଦେଖୁନ୍, ଆପଣଙ୍କର ଲାଗି ବହୁତ ସୁବିଧା କରିଦେଇଛନ୍ ଭାଇ। ଯେନ୍ ଶାଢ଼ୀ ପସନ୍ଦ ଲାଗବା, ଆପଣ ସ୍କ୍ରିନଶଟ କରିବେ, ଉପରେ ଦିଆଯାଇଥିବା ନମ୍ବରରେ ତାଙ୍କର ସ୍କ୍ରିନଶଟଟା ପଠାବେ, ଆଉ ଆପଣଙ୍କୁ ପୁରା ଭିଡିଓ ଭାଇ ପଠାବେ ସେ ଶାଢ଼ୀର। ଭଲ ଲାଗବା ବେଲେ ଆପଣ ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣ ଯେନ ଥିଲେ ବି ସ୍ପିଡ ପୋଷ୍ଟ ମାଧ୍ୟମରେ ଆପଣଙ୍କୁ ଶାଢ଼ୀଟା ପଠାବେ, ଆଉ କୋରିୟରରେ ପଠାଉନ୍ ବେଲେ ବି ଭାଇ ପଠେଇ ଦେସନ୍। ଏଇଟା ହେଲା ଘିନବେ କେନ୍ତେ, ଆଉ ଆଜି କେନ୍ କେନ୍ ଭେରାଇଟି ଦେଖମା, ଆଉ ତ ଆଜି ତ ଆମେ ସବୁ କମ୍ ରେଟ୍‌ର ଦେଖମା, ଇ ବାପ୍ତା ପାଟ ଦେଖମା, ହଁ। ଆଉ ଆମର ଇ କଟନ ବାପ୍ତା ମାନେ ବି ଦେଖମା। ହଁ। କମ୍ ରେଟ୍‌ର 700-800 ବାଲା ବି ଶାଢ଼ୀ ଦେଖମା। ଆଜି ଫାର୍ଷ୍ଟ ଟାଇମ୍ ଦେଖାମି ମୁଇଁ 700-800 ଟଙ୍କାରୁ ଶାଢ଼ୀ ଷ୍ଟାର୍ଟିଂ କରମି। ଆଜି ଫାର୍ଷ୍ଟ ଟାଇମ୍ ଦେଖାବି, ଦେଖୁନ୍ ସୁଜିତ ଭାଇ। ପୁରା ଆଜି ଲୋ ରେଞ୍ଜନୁ ପୁରା ହେଭି ରେଞ୍ଜ ତକ୍ ଦେଖମା, ଡବଲ ବର୍ଡର, ସବୁ ମାନେ ନାମୀ ଦାମୀ। ପୁରା କ୍ୱାଲିଟି, ମାନେ ସବୁ ଡିଜାଇନ ମାନେ ସବୁ କ୍ୱାଲିଟି ବାଲା ଭେରାଇଟି ମାନେ ଆଜି ଦେଖମା, ହେଲା। ଆଉ ଗଲା ହପ୍ତା ଯେନ୍ ଶାଢ଼ୀ ଦେଖିଲେ, ହେ ଶାଢ଼ୀ ଫେର୍ ଦେଖମା କି ନୂଆ ନୂଆ ଦେଖମା? ନାଇଁ, ପ୍ରତ୍ୟେକ ହପ୍ତା ଚେଞ୍ଜ ହେବା, ଯେନ୍ଟା ସୁଜିତ ମେହେର ଦୁକାନର କ୍ୱାଲିଟି ହେ, ହେଇଟା। ପ୍ରତ୍ୟେକ ହପ୍ତା ପୁରା ଶାଢ଼ୀ ଚେଞ୍ଜ ହେସି ନାଇଁ? ହଁ, ପ୍ରତ୍ୟେକ ହପ୍ତା 90-95% ସବୁ ଚେଞ୍ଜ ହେସି। ଆଉ ଯେନ୍ଟା ଗୁଟେ ଗୁଟେ ରହେବା, ସେଟା ପୁରା ବେଶୀ ଡିମାଣ୍ଡିଂ ଶାଢ଼ୀ। ଯେନ୍ଟା ଡିମାଣ୍ଡିଂ ବାଲା ହେଟା ଆମେ ଟିକେ ଟିକେ ଦେଖାସୁଁ। ଆଉ ଯେନ୍ଟା ଅର୍ଡର ଆଗରୁ ଯେନ୍ଟା ମାନଟା ଆସିଥିସି, ହଁ। ସେଟା ଇହାଦେ ଯେନ୍ ମାନେ ବି ମାନେ ଅର୍ଡର କରିମି ବୋଲି ବି ଚାହୁଁଥିସନ୍, ସେଟା ଆମେ ଦେଖାସୁଁ, ଯେନ୍ଟା ଆସିଥିସି ହେଇଟା। ତ ଯାଉ ବିନା ଡେରି କରି ଷ୍ଟାର୍ଟ କର୍ମା ଆଉ ଦେଖମା। ତ ପହଲା କେନ୍ଟା ଦେଖମା ଭାଇ? ପହଲା ତ ଆମର ଯେନ୍ଟା କି ପୁରା ନିଜର ଘରେ ବୁନଲା ଶାଢ଼ୀ ଦେଖମା। ଦେଖୁନ୍ ବାପ୍ତା ପାଟ ଇଟା ମାନଟା। ଏଟା ଦେଖୁନ୍। ଦେଖୁନ୍ କେନ୍ତା ଲେମନ କଲର ରେ। ଏଟା ଦେଖୁନ୍, ସୁଜିତ ଭାଇ ଘରେ ବି ନିଜର ଘରେ ଶାଢ଼ୀ ବୁନସନ୍। ଦେଖୁନ୍ ତାକର ନିଜର ପ୍ରଡକ୍ସନ ଶାଢ଼ୀ ଦେଖୁନ୍। ଏଟା ଦେଖୁନ୍, ଆଁଚଲ ଦେଖୁନ୍ କେତେ। ଆଁଚଲ। ହଁ। ଏଇଟା ଦେଖୁନ୍। ହଁ। ବ୍ଲାଉଜ ଆସବା, ବ୍ଲାଉଜ ଆସବା। ପାଟଲି ଡିଜାଇନ ବି ଆସବା, ଏଇଟା ଦେଖୁନ୍ ପାଟଲି ଆସବା, ହେଲା। ବ୍ଲାଉଜ ପାଟଲି ସବୁ ଆସବା। ଏଇଟା ମାତ୍ର 4200 ଟଙ୍କାରେ ଆପଣଙ୍କୁ ମିଳିବା, ହେଲା? 4200 ଟଙ୍କା ମାତ୍ର। ଦେଖୁନ୍, ତାକର ନିଜର ପ୍ରଡକ୍ସନ। କଲର ଆସବା। ଏଇଟା କହେସନ୍ ଆମର ମାୟା କଲର, ମାୟା, ଯେନ୍ଟା କି ଗୁଆଭା କଲର ଏଇଟା। ଗୁଆଭା କଲର। ଦେଖୁନ୍, ଏଇଟା। ଏଇଟା ବି 4200? ହଁ, ହେଇ 4200 ରେ ଆସବା ଏଇଟା। ଦେଖୁନ୍, ଆମର ସୁଜିତ ଭାଇ ଘରର ପ୍ରଡକ୍ସନ ଏଇଟା ଦେଖୁନ୍। ଆଉ ତାଙ୍କର ହିଁ ଏକ୍ସକ୍ଲୁସିଭ ପାଟ ମାନେ ବହୁତ ଦୁଇ ପିସ୍ ଥିଲା, ସେଟା 2-3 ହପ୍ତା ଆଗରୁ ଦେଖାଇଥିଲା, ଏଇଟା ଫେର୍ ଆସିଯାଇଛେ ଦେଖୁନ୍। ଯେନ୍ ମାନେ ଅର୍ଡର ଏଇଟା ତ ଭାଇ ଚାହୁଁଥିଲେ ଦେଖୁନ୍। ଏଇଟା ହେଲା ଆଁଚଲ। କଟନ ପାଟ ଏଇଟା। କଟନ ପାଟ। ଦେଖୁନ୍, ବ୍ଲାଉଜ ବି ଆସବା। ବ୍ଲାଉଜ ବି ଆସବା। ଏଟାର କେତେ ସାଇନିଂ ଦେଖୁନ୍, ମେହେନ୍ଦୀରେ ଆସବା। ଆଉ ବଡିରେ ଦେଖୁନ୍। ଦେଖୁନ୍, ମାଛ ଧଡ଼ିରେ ଆସବା, ତିନ୍ ଦୁଇ ପାଞ୍ଚଟା ଧଡ଼ି। ପାଞ୍ଚଟା ଧଡ଼ି। ଏଇଟା ଆପଣଙ୍କୁ ମାତ୍ର 6300 ଟଙ୍କାରେ ଆସବା, ହେଲା। 6300 ଟଙ୍କାରେ? 6300 ଟଙ୍କାରେ କଟନ ପାଟ ମାଛ ଧଡ଼ି। ପାଞ୍ଚ ଧଡ଼ି ବାଲାଟା ଫେର୍ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଆପଣଙ୍କୁ ଆସବା। ସେଟା ଆମର ମାଛ ଧଡ଼ିରେ ଥିଲା, ଏଇଟା ଆମର ସୁପାରୀ ଧଡ଼ିରେ ଅଛେ। ଦେଖୁନ୍। ଗର୍ଜିୟସ୍ ଅଛେ। ଏଇଟା ବି ହେଇ, ଏଇଟା ଆଁଚଲ ଟିକେ ଅଲଗା ଆସବା, ବ୍ଲାଉଜ ବି ଆସବା। ଦେଖୁନ୍, ଏଇଟା କେନ୍ସି ପାର୍ଟି ଫାର୍ଟି ମାନେ ସବୁ କାମ ଚଲୁ ଜିନିଷ ମାନେ ଏଇଟା ୟୁଜ କରିଲେ ବହୁତ ବଢିଆ ହେବା। ଇଜି ୱାଶ, ଘରେ ବସିକରି ୱାଶ କରବେ, ରେଗଡ଼ାବେ, ଯେତକି ରେଗଡ଼ାବେ କିଛି ଆପଣଙ୍କୁ ଫରକ ନାଇଁ ପଡ଼େ ଏଇଟା ମାନଟା। ଦାମଟା କମ ପଡ଼ବା, ଲେକିନ ଓଜନଟା ତାର ବେଶୀ ହେ। ତାପରେ ବଢ଼େ 20-25 ହଜାର ଟଙ୍କା ପାଟ ପାଇଲା। ସେଇଟା ମାନଟା ବି ହାରି ଯିବା, ଏଇଟା ମାନଟା ଯେତକି ଗ୍ଲେଜିଂ ଆସବା, ଯେନ୍ତା ଦିଶବା ଜି। ଏଟା ମାନଟା ପୁରା ଟିସୁ ପାଟ ସାଙ୍ଗେ ବି କମ୍ପେୟାର କଲେ ଆପଣଙ୍କୁ ପୁରା ଏଟା ଦାମଟା କେତେ କହିଲେ ଭାଇ? ଛଅ ଧଡ଼ି। ଏଟା ଆପଣଙ୍କୁ 6000 ଟଙ୍କା ପଡ଼ବା, ହେଲା। 6000 ଟଙ୍କାରେ ଛଅ ଧଡ଼ି ବାଲା ଦେଖୁନ୍। ଆଉ ଇହାଦେ ଆମେ ଦେଖମା, ତାପରେ ଆମର 700 ଟଙ୍କାନୁ ଯେନ୍ଟା ଶାଢ଼ୀ ଷ୍ଟାର୍ଟ ହେସି। ମାତ୍ର 700 ଟଙ୍କା। 700 ଟଙ୍କାନୁ ଦେଖୁନ୍। ସୁଜିତ ମେହେର ଭାଇ ଘରର ଦୁକାନରୁ ଦେଖୁନ୍, ଆଜ୍ ଫାର୍ଷ୍ଟ ଟାଇମ ଦେଖା ହେଲା 700 ଟଙ୍କାର ଶାଢ଼ୀ। 700 ଟଙ୍କା। କେବେ ଦେଖେଇ ନାଇଁ थे, ଦେଖୁନ୍, ଆଜ୍ ପହଲା ଥର ଦେଖାଲେ ଦେଖୁନ୍। ଦେଖୁନ୍। ଏଟା ହେଲା ଆଁଚଲ, ଧଡ଼ିରେ ସପ୍ତା ଅଛେ। ଧଡ଼ିରେ ସପ୍ତା ବି ଆସବା ଦେଖୁନ୍। ମାତ୍ର 700 ଟଙ୍କାରେ ଦେଖୁନ୍। କେନ୍ତା ଏଟା ସବୁ ଆମର ବିହାଘରିଆ ଯେନ୍ଟା ମାନଟା ଇହାଦେ ନା ଆସୁଛନ୍ କେ ଦିଆ ଥୁଆ ଲାଗି। ଦେବାର ଥିବା ଲାଗି ଦେଖୁନ୍। କମ ଦାମରେ ଯେନ୍ ମାନେ ଖୋଜୁଛନ୍ କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ମାତ୍ର 700 ଟଙ୍କାରେ ଦେଖୁନ୍। ଏଟା ଥାକ୍ ଥାକ୍ ଖୁଇଲେ ମାନେ ବଣ୍ଡଲ ବାଟେ ନେଲେ ବି ବଣ୍ଡଲ ବାଟେ ଖୁଇଲେ ବି ହେତାର ମିଲବା। କେତେ? ସବୁ 700 ଟଙ୍କା ଲେଖା ହେଲା। 700 ଲେଖା ଦେଖୁନ୍, କଲର ମାନେ ଦେଖୁନ୍ କେତେ ବଢିଆ ଅଛେ। ଏଇଟା ମାନଟା ଦେଖୁନ୍। ଏଇଟା ଗୋଟେ ନୂଆଟା ଗୋଟେ ଆସଲା, ଏଇଟା 1100 ଟଙ୍କାରେ ଆସବା ହେଲା। 1100 ଟଙ୍କାରେ ଆସିଯିବା। ଦେଖୁନ୍। ଏଇଟା ଆଁଚଲ, ଏଇଟା ତାର ବଡି ଦେଖୁନ୍, ମାତ୍ର 1100 ଟଙ୍କାରେ। ଏତାର ବି କଲର ମାନେ ଆସବା। ଏଇଟା ମାନଟା କଲର ମାନେ ଆସବା। ବହୁତ ବଢିଆ ଦିଶୁଛେ ଦେଖୁନ୍, 1100 ଲେଖା ଦେଖୁନ୍, କେତେ ବଢିଆ କଲର କମ୍ବିନେସନ ଅଛି। ଏଇଟା ମାନଟା ସବୁ 1100 ଲେଖା ଏଇଟା ମାନଟା ଆସବା। ହଁ। ଦେଖୁନ୍, ଏଇଟା ଗୋଟେ କଲର 1100 ରେ ଆସବା। 1100 ରେ ଆସିଯିବା। ଏଇଟା ଗୋଟେ ଆମର ବମକେଇ ପ୍ୟାଟର୍ନ ଟାଇପର ଏଇଟା ଗୋଟେ ଦେଖୁନ୍। ଲେକିନ କଟନ ରେ ଅଛି ଏଇଟା ଦେଖୁନ୍। କଟନ ରେ, ପୁରା ପିଓର କଟନ ହେ ଦେଖୁନ୍। ଏଇଟା ଦେଖୁନ୍, ଏଇଟା ଆଁଚଲ, ଆଉ ତାର ବ୍ଲାଉଜ ବି ଆସବା ଦେଖୁନ୍। ବ୍ଲାଉଜ ବି ଆସବା ଦେଖୁନ୍, କେତେ ବଢିଆ ଏଇଟା ପୁରା। ଏଥିରେ ଗୋଟେ ଅଲଗା ଚାହିଦା ଲୋକ ଅଛନ୍, ଦେଖୁନ୍ ତାଙ୍କର ଲାଗି ଏଇଟା ଗୋଟେ ଦେଖୁନ୍। ବ୍ଲାଉଜ ବାଲା ଶାଢ଼ୀ ମାତ୍ର ଧଡ଼ି ଥାଇ କରି ଆପଣଙ୍କୁ 1500 ଟଙ୍କାନୁ ମିଲୁଛେ। ମାତ୍ର? 1500 ଟଙ୍କାନୁ ଦେଖୁନ୍ କେତେ ବଢିଆ ଧଡ଼ି ବାଲା, ଫେର ବ୍ଲାଉଜ ପିସ୍ ଥାଇ କରି ଆପଣଙ୍କୁ 1500 ଟଙ୍କା ପଡବା। ସୂତା ଟିକେ ଦେଖୁନ୍, କେତେ ଫାଇନ ସୂତା ଅଛି ଦେଖୁନ୍, କ୍ୱାଲିଟି ମାତ୍ର ଜିନିଷ ମାନେ। 1500 ଟଙ୍କାରେ ଦେଖୁନ୍ ସୁଜିତ ମେହେର ଭାଇ କେତେ ଶସ୍ତାରେ ମିଲି ଯାଉଛି ଶାଢ଼ୀ, ଆପଣ ମାନେ ଘିନବାର ଲାଗି ପାଇବେ। ଏଇଟା ଗୋଟେ ଦେଖୁନ୍, ଥାନ ଶାଢ଼ୀ ମାନେ, ଏଇଟା ମାନେ ତ ଆପଣ ରେଟ୍ ମାନେ ଆଗରୁ ବି ଜାନିଥିବେ, କେତେ କେତେ ରେଟ୍ ମାନେ ପଡସି। ବାକି ଦେଖୁନ୍ ଏଇଟା। ଏଇଟା ହେଲା ଦେଖୁନ୍ ତାର ଆଁଚଲ। ଆଁଚଲ ବହୁତ ବଢିଆ, ପୁରା ଫୁଲ ଫୁଲ ବ୍ଲାଉଜ ଆସବା। ଦେଖୁନ୍। ଆଉ ବଡିରେ ଦେଖୁନ୍ କେତେ ବଢିଆ ଟେରାକୋଟା ଡିଜାଇନ ଅଛି, ହାତୀ ମାନେ ଅଛନ୍, ଘର ଘର ଡିଜାଇନ ହେଇକି ବହୁତ ବଢିଆ ହେଇଛି, ପେପର ବୋର୍ଡର ନୂଆ ଡିଜାଇନ। ଏଟାର ଦାମ? ଏଇଟା ମାତ୍ର 3200 ଟଙ୍କାନୁ ଆସବା ହେଲା। ଏଡ଼କି ବଡ଼ ଶାଢ଼ୀ ଦେଖୁନ୍ 3200 ରେ ମିଲି ଯାଉଛି। ଆଉ ସବୁ ଡିଜାଇନ ଦେଖୁନ୍ ପୁରା ନୂଆ ନୂଆ। ଇଟା ମୁଇଁ ଆରେ ହପ୍ତା ଦେଖେଇଥିଲି, ସବୁ ସେଲ୍ ହେଇଥିଲା। ପୁରା ଆଉଟ ଅଫ ଷ୍ଟକ୍ ହେଇଯାଇଥିଲା। ପୁରା ବିହାଘରିଆ ଆସିକରି ଗୋଟା ଥାକ୍ ଟେ ନେଇଥିଲେ, ଯେତ୍କି ପୁରା 12 ପିସ୍, 10 ପିସ୍ ଆସି। ହଁ। ଏଇଟା ଦେଖୁନ୍ ଫେର୍ ଆସଲା ନ। ହଁ। ଇ କଲର ଗୁଟେ କିଏ ଅର୍ଡର କରିଥିଲେ ମୁଇଁ ବି ନାଇଁ ଜାନି। ବାକି ଫେର୍ କା ଦେଖି ଦେଖୁନ୍ ଯେ। ଫେର୍ ବି ଆପଣଙ୍କୁ ଦେଖଉଛେଁ ଏଇଟା ମାନଟା। ଯାହାର ଅର୍ଡର କରିଥିଲେ ଫେର୍ କା ଅର୍ଡର କରିଦଉଛେ। କ୍ୱାଲିଟି ବାଲା ଶାଢ଼ୀ ଏଇଟା ହେ। ଏଇଟା ଦେଖୁନ୍ ନା, କ୍ୱାଲିଟି ଯେ ଶାଢ଼ୀ ବାଲା ଯେନ୍ଟା କୁହାସନ୍, ଏଇଟା କେସେ ଶାଢ଼ୀ। ଏତାର ସାଇନିଂ ବି ଏନ୍ଥି ଆସବା ଦେଖୁନ୍। ଦେଖୁନ୍ କେତେ ବଢିଆ ଲାଗୁଛେ ଦେଖୁନ୍। ସାଇନିଂ ବାଲା ଦେଖୁନ୍। ଏଟା ଧଡ଼ି ହେଇଗଲେ ତ କିଛି ନା ହେଲେ ବି 6000 ଉପରେ ପଡ଼ିଯିବା। ଏତାର ଦାମ କାଣା ଆସବା ଭାଇ? ଏଟା ମାତ୍ର 3700 ଟଙ୍କାରେ ଆସବା ହେଲା। ଦେଖୁନ୍, 3700 ଟଙ୍କା ଶାଢ଼ୀ ଟିକେ ଦେଖୁନ୍। 3700 ଟଙ୍କାରେ ଦେଖୁନ୍। କେତେ ଭରି ଭରି କଲର ମାନେ ହେତାର ଆସବା। କଲର ଅପସନ ମାନେ ବି ଏତାର ବହୁତ ସାରା ଆଭେଲେବଲ ଅଛେ। ଦେଖୁନ୍, ପୁରା କ୍ୱାଲିଟି ବାଲା। ଏତାର ମାନେ ଇ କ୍ୱାଲିଟି ଏଟା ଯେ ଥରେ ପିନ୍ଧବା କି ନା, ଫିଡବ୍ୟାକ୍ 5 ଷ୍ଟାର ରେଟିଂ ପୁରା, ଗ୍ୟାରେଣ୍ଟି ପୁରା। ଗ୍ୟାରେଣ୍ଟି ଆଜ୍ଞା, ହେନ୍ତା ଜିନିଷ ଏଟା ଦେଖୁନ୍, କଲର ଗ୍ୟାରେଣ୍ଟି, ସୂତା ଗ୍ୟାରେଣ୍ଟି, ଶାଢ଼ୀର ପୁରା କ୍ୱାଲିଟିରେ ଗ୍ୟାରେଣ୍ଟି ଭାଇ। ସବୁ କ୍ୱାଲିଟି ଗ୍ୟାରେଣ୍ଟେଡ ଜିନିଷ ମାନେ ଦେଖୁନ୍। ଦେଖୁନ୍, ସୁଜିତ ମେହେର ଭାଇ ଗୋଟେ ଦେଖୁନ୍। ତିନ୍ ପିସ୍, ଚାର୍ ପିସ୍ ଲେଖା ନା ବାହାରବା କେ, ହେଇ କଲର ମାନେ, ଏହା ଡିଜାଇନ ମାନେ ଦେଖାମା। ପୁରା ଦେଖୁନ୍, ହେଟା ଗୋଟେ ଚ୍ୟାଲେଞ୍ଜ ଦେଇ ଦେଇ କୁହେସନ୍ ପୁରା ଏଟା। ଦେଖୁନ୍, ଏଟା ଗୋଟେ ଆସଲା। ହଁ। ଏଟା ବି ଗୁଟେ ଗୁଟେ ପିସ୍ ସବୁନୁ ଥାଏ। ହଁ। ଏତାର ବି ଆଜି ତିନିଟା କଲର ଆସିଛେ, ଦେଖୁନ୍। ଆମକସି ବି ଡିଜାଇନ ଅଛେ, ଏଟା ତିନିଟା କଲର ଆଇଛେ। ଏଟା ଆପଣଙ୍କୁ 6200 ଟଙ୍କା। ଏଟା ସବୁଥିରୁ ଡବଲ ବର୍ଡର ସବୁଥିରୁ ବେଷ୍ଟ କ୍ୱାଲିଟି। ଏଟା ଡବଲ ବର୍ଡର ସବୁଥିରୁ ବେଷ୍ଟ। ଏଟା ବି ପୁରା ସବୁଥିରୁ ବେଷ୍ଟ କ୍ୱାଲିଟି। ଇ ଶାଢ଼ୀ ମାନେ କି ନାଇଁ, ଆପଣ କାହିଁ ବି ଯାଉନ୍, ଇ ଶାଢ଼ୀ ମାନେ ନାଇଁ ମିଲେ। ଏଟା ମାନେ ଇ ଡିଜାଇନ ରେ ଏନ୍ଥି। ଏଟା ସୁଜିତ ଭାଇ ଘର ନିଜର ବୁନକର ଏଟା ବୁନି କରି ଦେଇଛନ୍। ଦେଖୁନ୍, ହେତକି ତାଙ୍କର ପୁରା ଗ୍ୟାରେଣ୍ଟି ଦେଇକରି କହୁଛନ୍। ପୁରା ଗ୍ୟାରେଣ୍ଟେଡ ଜିନିଷ ମାନେ ଏଟା ମାନେ 6200 ଟଙ୍କାରେ ଦେଖୁନ୍। ଡବଲ ଧଡ଼ିର ଏକ ନମ୍ବର କ୍ୱାଲିଟି। ହଁ, ହେଇଟା ଦେଖୁନ୍, ହେଟା ଗୁଟେ କଲର, ଏଟା ଗୁଟେ କଲର। ଏଟା ଗୁଟେ କଲର। ଏଟା ଗୁଟେ କଲର ଆସବା ଦେଖୁନ୍। ତିନିଟା କଲର ଅଛି, ଯାହାକି ଯେନ୍ କଲର ପସନ୍ଦ ଲାଗ୍ବା ଦେଖୁନ୍। ଏଟା ସବୁ ବିହାଘରିଆ ଇହାଦେ ହେଲା। ସ୍କ୍ରିନଶଟ କରୁନ୍ ଆର୍ ଟିକ୍ ମାରିକି ପଠଉନ୍ ଯେ ଜାନବାର୍ ଲାଗି ତାକୁ ସୁବିଧା ହେବା। ଏଟା ଗୁଟେ ଦେଖୁନ୍, ରାମା ଗ୍ରୀନ ରେ ରେଡ୍। ରାମା ଗ୍ରୀନ ରେ ରେଡ୍। ଦେଖୁନ୍। ଏଟା ଦେଖୁନ୍ କେତେ ବଢ଼ିଆ ଅଛି। ଆଁଚଲ ଦେଖୁନ୍, ଏ ବଡି, ଏଟା ଆଁଚଲ ଆସବା ଦେଖୁନ୍। ହଁ। ବ୍ଲାଉଜ ବି ଆସବା ହେଲା। ବ୍ଲାଉଜ ବି। ଦେଖୁନ୍, ଏଟା 3500 ଟଙ୍କାରେ ଆସବା। 3500। ଏଟାର ବି ତିନିଟା କଲର ମାନେ ଆସବା ଦେଖୁନ୍। ଏକ, ଦୁଇ, ତିନ୍। ଏଟା ଦେଖୁନ୍, ତିନିଟା କଲର। ଯାହାକେ ଯେନ୍ କଲର ପସନ୍ଦ ଲାଗ୍ବା। ଯାହାକେ ଯେନ୍ କଲର ମାନେ ପସନ୍ଦ, ଏଟା ମାନଟା ବାହାରି ଯିବା। ଏଟା ଗୁଟେ ଦେଖୁନ୍, ପ୍ଲେନ୍ ବର୍ଡର ରେ ଆସବା। ପେପର ବର୍ଡର ଦେଖୁନ୍, ଏଟା ବି ନୂଆ ଡିଜାଇନ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ। ଭାଇ ତ ଯେନ୍ଟା ଗୁଟେ କ୍ୱାଲିଟି ରହୁଛେ, ସୁଜିତ ମେହେର ଭାଇ ଏନ୍ତା ଗୁଟେ ଦୁକାନ ଯେ। ଦେଖୁନ୍। ଏଟା ହେଲା ଆଁଚଲ। ବ୍ଲାଉଜ ଆସବା ଏଟା। ଆର୍ ବଡି ଦେଖୁନ୍। ବଡି ଦେଖୁନ୍ ଏଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଆପଣଙ୍କୁ 3500 ଟଙ୍କାରେ ଆସବା ହେଲା। କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 3500 ଟଙ୍କାରେ। ଆମେ ଦେଖୁଛାଁ ସୁଜିତ ମେହେର ଭାଇ ରେମଣ୍ଡା। ଏଟା ଗୁଟେ ଦେଖୁନ୍, ଏଟା ଭାଇରାଲ ସମ୍ବଲପୁରୀ ଶାଢ଼ୀ ବେପାରୀ। ଫେର୍ ଗୁଟେ ଦେଖୁନ୍, ଏଟା ଗୁଟେ ନୂଆ ଡିଜାଇନ ହେ। ନୂଆ ଡିଜାଇନ ରାମା ଗ୍ରୀନ ଗୁଟେ ଆସିଛେ ଦେଖୁନ୍। ବଡି। ଏଟା ଦେଖୁନ୍, ଆଁଚଲ ଆସବା। ଦେଖୁନ୍। କେତେ ବଢ଼ିଆ ଲାଗୁଛେ। ଏଟା ଆପଣଙ୍କୁ ମାତ୍ର 3800 ଟଙ୍କାରେ ଆସବା ହେଲା। ଏଡ଼କି ବଡ଼ ଶାଢ଼ୀ ଦେଖୁନ୍, ମାତ୍ର 3800 ଟଙ୍କାରେ। ଏଟା ଗୁଟେ ଆସଲା ଆମର, ଦେଖୁନ୍, ଏଟା 3D pattern type ର ହେ। ଦେଖୁନ୍। ଆଁଚଲ ଦେଖୁନ୍। ଆଁଚଲ ଦେଖୁନ୍, ପୁରା ମାନେ ରେଡିୟମ ଟାଇପ ର ଆଁଚଲ ଆସବା। ଏଟା ଦେଖୁନ୍। ଆର୍ ବଡିଟା ଦେଖୁନ୍। ଫୁଲ ବଡି। ଏଟା ଆପଣଙ୍କୁ 4500 ଟଙ୍କାରେ ଆସବା ହେଲା। ମାତ୍ର 4500 ଟଙ୍କାରେ ଦେଖୁନ୍। 4500 ଟଙ୍କାନୁ ପୁରା କେତେ ବଢ଼ିଆ ବେଷ୍ଟ କ୍ୱାଲିଟିର ଶାଢ଼ୀ ଦେଖୁନ୍। ବେଷ୍ଟ କ୍ୱାଲିଟି ଶାଢ଼ୀ ଦେଖୁନ୍, ମାତ୍ର 4500 ଟଙ୍କାରେ ଦେଖୁନ୍, କେତେ ବଢ଼ିଆ 3D design ହେଇଛେ, ଆପଣମାନେ ଘିନବାର୍ ଲାଗି ପାଇବେ ରେମଣ୍ଡା ଗାଁ ସୁଜିତ ମେହେର ଭାଇନୁ। ଇହାଦେ ଦେଖମା ନାମୀ ଦାମୀ ଯେନ୍ଟା କି ଇହାଦେ ଟିକେ ବିଦ୍ୟା ପାଲନ ଯେନ୍ଟା ପିନ୍ଧିଥିଲେ, ମ୍ୟାଥମେଟିକ୍ସ ଶାଢ଼ୀ। ମ୍ୟାଥମେଟିକ୍ସ ଇଟା। ବିଦ୍ୟା ପାଲନ ଯେନ୍ଟା ପିନ୍ଧିଥିଲେ ଦେଖୁନ୍, ଇ ଶାଢ଼ୀ ବହୁତ ଫେମସ। ପୁରା ଦେଖୁନ୍। କେନ୍ତା ସୂତ୍ର ମାନେ ଅଛେ ଦେଖୁନ୍। ବ୍ଲାଉଜ ଆସବା। ହଁ। ଆଁଚଲ ପୁରା ହେ ସବୁ ଆମର ମ୍ୟାଥମେଟିକ୍ସ ର, ମ୍ୟାଥ ର ଦେଖୁନ୍। ଫେର୍ ପାଟ ଧଡ଼ିରେ ଅଛି, କେତେ ବଢ଼ିଆ ଦିଶୁଛେ। ପୁରା ଏକ୍ଜାମ ନୁ ଉତରାମି କହେବେ ପୁରା ଏନ୍ତି। ଶାଢ଼ୀଟା ପିନ୍ଧିଦେଲେ ଆର୍ କେ କପି କରିଦେଲେ ବୋଲି କହି ନା ପାରନ୍। ଦେଖୁନ୍, ସବୁ ସୂତ୍ର ମାନେ ଶାଢ଼ୀ ଭିତରେ ରହିଯାଇଛେ। ଏଟା ଆପଣଙ୍କୁ 5500 ଟଙ୍କାରେ ଆସବା ହେଲା। 5500 ଆସବା ଦେଖୁନ୍, ଫେମସ। ନାମୀ ଦାମୀ ଇହାଦେ ଶାଢ଼ୀ ମାନେ କେତେଟା ଦେଖମା। ସେଲିବ୍ରିଟି ଚଏସ୍ ଶାଢ଼ୀ ମାନେ ଦେଖା। ଏଟା ଗୁଟେ ଦେଖୁନ୍, ଏଟା ଆମର ଆସଲା ନବକୋଠି। ନବକୋଠି। ନବକୋଠି ସେଟା ଗୁଟେ ପିସ୍ ଥିଲା, ଗୁଟେ ପିସ୍ ଲାଗି ସାତ ଜଣ ଆଠ ଜଣ ପୁରା କହିଥିଲେ। ବୁକ୍ କରିଥିଲେ। ଏଟା ଫେର୍ ଗୁଟେ ଆସଲା ଦେଖୁନ୍। ନବକୋଠି ଦେଖୁନ୍, ଫେର୍ ଗୁଟେ ଆଇଛେ, ଏଟା ହେଲା ଆଁଚଲ। ଆଁଚଲ, ବ୍ଲାଉଜ ଆସବା। 6000 ଟଙ୍କାରେ ଏଟା ଆସିଯିବା। 6000 ଟଙ୍କାନୁ କଟନ ରେ ନବକୋଠି। ଫାର୍ଷ୍ଟ ଟାଇମ୍ ଯେନ୍ଟା କି ଦେଖୁନ୍, 6000 ଟଙ୍କା ପୁରା। ପୁରା 6000 ଟଙ୍କାରେ। ତାରପରେ ଦେଖୁନ୍, ଏଟା ଆମର ଆସଲା। ବିଚିତ୍ରାପୁରୀ। ବିଚିତ୍ରାପୁରୀ ରେଡ୍ ବ୍ଲାକ୍ ର ଏଟା। ଏଟା ଦେଖୁନ୍, କେତେ କ୍ୱାଲିଟି ବାଲା ବିଚିତ୍ରାପୁରୀ ଦେଖୁନ୍। ଏଟା ଏକା ଜହ ଚଲଲା। ଏଟା ପୁରା ଆମର ଆଉଟ ଅଫ ଇଣ୍ଡିଆ ଗଲେ କି ନାଇଁ, ଏଟା ପୁରା ଜାନିଯିବେ, ପୁରା ଓଡ଼ିଶା, ୱେଷ୍ଟର୍ନ ଓଡ଼ିଶାର ଲୋକ୍ ଇନକେ ଆସିଛନ୍ ବୋଲି। ଆଉ ପହଲା ଚୌକି ଛାଡ଼ିଦେବେ ବସ୍ ବୋଲି। ସେଇଟା। ଏନ୍ତା ଶାଢ଼ୀ ଏଟା ଦେଖୁନ୍। ଏଟା ମାନେ ଏତ୍କି ପହଚାନ ଯେ ସମ୍ବଲପୁରୀର। ହେ ଲେଭେଲର ଶାଢ଼ୀ ମାନେ ଦେଖୁନ୍, ବିଚିତ୍ରାପୁରୀ ଶାଢ଼ୀ ମାନେ ଯଦି ଯାଉଛନ୍ ବେଲେ ପହଲା ଚୌକି ଦିଆବେ, ଆଜ୍ଞା ବସନ୍ ବୋଲି। ହେନ୍ତା କଲେ ଶାଢ଼ୀ। ତାର ଦାମ କାଣା ଭାଇ? ଏଟା ମାତ୍ର 5400 ଟଙ୍କାରେ ଆସବା ହେଲା। ମାତ୍ର 5400ରେ ଦେଖୁନ୍ ବିଚିତ୍ରାପୁରୀ, କେତେ ବଢ଼ିଆ କଲର କମ୍ବିନେସନ ରେ ଆପଣମାନେ ପାଇପାରବେ। ଆଉ ଇଟା ସବସେ ଡିମାଣ୍ଡିଂ ଶାଢ଼ୀ ଆଉ ବହୁତ କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, 120 ନମ୍ବର ସୂତା, ଗ୍ୟାରେଣ୍ଟି କ୍ୱାଲିଟି। ଏଟା ଗୁଟେ ଦେଖୁନ୍ ଆସଲା ଟ୍ରିପଲ ଧଡ଼ି। ଟ୍ରିପଲ ଧଡ଼ି। ଦେଖୁନ୍। ଏଟା ହେଲା ତାର ଆଁଚଲ। ଆଁଚଲ ଦେଖୁନ୍। ବ୍ଲାଉଜ ବି ଆସବା। ବ୍ଲାଉଜ ବି ଆସବା। ଆର୍ ସାଇନିଂ ଦେଖୁନ୍, କେତେ ସାଇନିଂ ଆସୁଛେ ଦେଖୁନ୍, କ୍ୱାଲିଟି ବାଲା ପୁରା ସଫ୍ଟ କପଡ଼ା ଆସବା। ଦେଖୁନ୍, ପୁରା ମଝିରେ ନର୍ତକୀ, ତଲେ ହାତୀ ଆସବା, ହଁ। ଉପରେ ଫୁଲ ଫୁଲ ପ୍ରିଣ୍ଟ ରେ ଆସବା, ମାତ୍ର 6500 ଟଙ୍କାନୁ ଆସବା ହେଲା। ମାତ୍ର 6500 ଟଙ୍କାରେ ଦେଖୁନ୍, ଛଅ ଧଡ଼ି ବାଲା ଫେର୍। ଛଅ ଧଡ଼ି ବାଲା ଶାଢ଼ୀ। ନର୍ତକୀ ବାଲା ଶାଢ଼ୀ ଦେଖୁନ୍, ଫାଇନ୍ କ୍ୱାଲିଟିରେ ଆପଣମାନେ ଘିନବାର୍ ଲାଗି ଯଦି ଚାହୁଁଛନ୍, ସାଙ୍ଗେ ସାଙ୍ଗେ ବୁକିଂ କରୁ। ଆଜକା ଯାହା ଯାହା ନୂଆ ନୂଆ ବହୁତ ଡିମାଣ୍ଡିଂ ବାଲା ଶାଢ଼ୀ ଦେଖୁନ୍ ଆସିଗଲା। କୋଣାର୍କ ମନ୍ଦିରର ଏଟା ଦେଖୁନ୍। ଇଟା ବି ଗୁଟେ ପୁରା କେତେ ସାଇନିଂ ବାଲା। ଆରେ ଯାହା ହେଲା ପହଲା ପାର। ନୂଆ ଭେରାଇଟି ମାନେ ଦେଖୁନ୍। ଆଜି ପୁରା ଡିମାଣ୍ଡିଂ ଆଉ ପୁରା ନୂଆ ଭେରାଇଟି ଦେଖୁନ୍। ଏଟା ହେଲା ଆଁଚଲ। ଆଁଚଲ ଦେଖୁନ୍, ପୁରା 3D ରେ। ଏଟାର କେତେ ସାଇନିଂ ଦେଖୁନ୍। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ସାଇନିଂ ଆଉଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଟା ଆପଣଙ୍କୁ 7400 ଟଙ୍କାନୁ ଆସବା ହେଲା। 7400 ଟଙ୍କା ଦେଖୁନ୍ କୋଣାର୍କ ମନ୍ଦିରର ଶାଢ଼ୀ। ଏଟା ଗୁଟେ ଦେଖୁନ୍, ଫେର୍ ଗୁଟେ ନୂଆ ପ୍ୟାଟର୍ନ ଆସଲା। ଫେର୍ ଗୁଟେ ନୂଆ। ଭାଇ, ତୋର ଦୁକାନ ତ ପୁରା ମହା ମୁସ୍କିଲ, ଯେତେ ଦେଖାଲେ ଖାଲି ନୂଆ କେ। ସବୁ ନୂଆ ଏ, ଦେଖୁନ୍। ଏଟା ବି ପୁରୁଣା ନୁହେଁ। ଆଁଚଲ। ଦେଖୁନ୍, ଆଁଚଲ, ବ୍ଲାଉଜ ଆସବା। ବ୍ଲାଉଜ ଆସବା। ଦେଖୁନ୍। ଆର୍ ବଡି ଦେଖୁନ୍, ପୁରା ଲେଟେଷ୍ଟ ଆଉ ନ୍ୟୁ ନ୍ୟୁ ଡିଜାଇନ। ଏଟା ଫିର୍ ଦେଖୁନ୍, ତଲେ ଧଡ଼ିରେ ବି ଦେଖୁନ୍, ପୁରା ଧଡ଼ି କମ ବାଲା ଡିଜାଇନ ହେ ଏଟା। ଧଡ଼ି କମ ବାଲା ଡିଜାଇନ ଅଛି, ବାନ୍ଧ କାମ ହେଇଛେ। ଏଟା ଆପଣଙ୍କୁ 5200 ଟଙ୍କାନୁ ଆସବା ହେଲା। 5200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କଲେକ୍ସନ। ଇହାଦେ ଦେଖମା। ଫେର୍ ଦେଖୁନ୍, ନୂଆ ପ୍ୟାଟର୍ନ ଆସଲା ଇଟା। ନୂଆ ପ୍ୟାଟର୍ନ, ପାଟ ଧଡ଼ିରେ। ଦେଖୁନ୍, ପାଟ ଧଡ଼ିରେ ଛଅ ଧଡ଼ି ଆସବା। ପାଟ ଧଡ଼ିରେ ଛଅ ଧଡ଼ି। ଦେଖୁନ୍। ଇଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଇଟା ତାର ବ୍ଲାଉଜ ଆସବା। ବ୍ଲାଉଜ ଆସିଯିବା ଦେଖୁନ୍ ଇଟା। ଇଟା ଆମର ସୁପାରୀ ଧଡ଼ିରେ ଆସବା ଦେଖୁନ୍। ଆର ତାର ବଡି ଦେଖୁନ୍, ସୁପାରୀ ଧଡ଼ିରେ ଆସିବା। କେତେ ବଢ଼ିଆ କାମ ହେଇଛେ, ମାତ୍ର 6000 ଟଙ୍କା ନୁ ଆସୁଛେ ହେଲା, ଛଅ ଧଡ଼ି। ଏଡ଼କି ବଡ଼ ଶାଢ଼ୀ 6000 ଟଙ୍କା। 6000 ଟଙ୍କା ନୁ ଦେଖୁନ୍। ଦେଖୁନ୍, କିଛି ନା ହେଲେ ବି 8000, 10,000 ଟଙ୍କା ଶାଢ଼ୀ ବି ଦେଇଛି ଦେଖୁନ୍, ମାତ୍ର 6000 ଟଙ୍କାରେ ଘିନବାର୍ ଲାଗି ପାଇବେ ସୁଜିତ ମେହେର ଭାଇ ନୁ। ଦେଖୁନ୍, ଇଟା ଗୁଟେ ବି। ସପ୍ତା ଟିକେ ର ଝଲକ ଦିଶୁଛେ। ଟିକେ ଝଲକ ଦିଶୁଛେ। ଇଟା ହେଲା ତାର ଆଞ୍ଚଲ। ଆଞ୍ଚଲ, ବ୍ଲାଉଜ। ବ୍ଲାଉଜ ଆସିଯିବା ଏଦି। ଆଉ ବଡି ଦେଖୁନ୍, ୟେଲୋ କଲର। କେତେ ସାଇନିଂ ବାଲା ଦେଖୁନ୍, ପୁରା ଜଲୁଛେ କହେବେ ଇଟା। ଖରା ନୁ ପିନ୍ଧଲେ। ଇଟା ଆପଣଙ୍କୁ 6200 ଟଙ୍କା ନୁ ଆସୁଛେ ହେଲା। ଛଅ ଧଡ଼ି ବାଲା ଦେଖୁନ୍, 6200 ରେ ୱିଥ୍ 6200, ସପ୍ତା ଦେଖୁନ୍। ସପ୍ତା ଥାଇକରି ଦେଖୁନ୍। ଇଟା ଗୁଟେ ଆସଲା ଦେଖୁନ୍, ଡବଲ ଧଡ଼ି। ଡବଲ ଧଡ଼ିର କ୍ୱାଲିଟି ବାଲା। କୁଠି ଡିଜାଇନ ଇଟା ଭିତରେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ, ବ୍ଲାଉଜ ବି ଆସବା ଇନୁ। ହଁ। ଦେଖୁନ୍। ଆଉ ବଡିଟା ଦେଖୁନ୍। କାମ ଦେଖୁନ୍। କେତେ ବଢ଼ିଆ କାମ ହେଇଛେ ପୁରା। ସେ ଘି କଲର ଶାଢ଼ୀ ଯେନ୍ଟା ବସନ୍ତା। ମାତ୍ର ସିଲ୍କ ଥାଇ, ସିଲ୍କ ଡବଲ ଧଡ଼ି ମାତ୍ର 4700 ଟଙ୍କା ନୁ ଆସୁଛେ ହେଲା। 5000 ବି ଡେଗି ନା ପାରଲା। 5000 ବି ଡେଗି ନା ପାରଲା, 4700 ନୁ। 4700 ରେ ଦେଖୁନ୍ ଡବଲ ଧଡ଼ି। ଇଟା ମାନଟା ତାପରେ ଦେଖୁନ୍ କେନ୍ତା। ତାପରେ ଗର୍ଜିୟସ୍ ପ୍ୟାଟର୍ନ କେ। ଇଟା ଦେଖୁନ୍ ଫେର୍ ନୂଆ ନୂଆ ପ୍ୟାଟର୍ନ ମାନେ। ଇଟାର ତ ସବୁ ନୂଆ ନୂଆ କଲେକ୍ସନ ହେ, କେନ୍ଟା ଗର୍ଜିୟସ୍, କେନ୍ଟା ନୂଆ କାଣା ହେଲେ କହି ପାରମା ଦେଖୁନ୍। ଦେଖୁନ୍, ସବୁ ତ ଗର୍ଜିୟସ୍ ଲାଗୁଛେ, ଆର୍ ସବୁ ନୂଆ ନୂଆ ଶାଢ଼ୀ ଦେଖୁନ୍, ଯେନ୍ଟା ଦେଖବେ ଖୁସି ଲାଗିବା। ଏଟା ଆଞ୍ଚଲ। ବ୍ଲୁ, ଦେଖୁନ୍ ବ୍ଲାଉଜ। ବ୍ଲାଉଜ ଦେଖିଲେ, ଆଉ ବଡିଟା ଦେଖୁନ୍। କେନ୍ତା ଏଟା ସବୁ ମାନେ ବିହାଘରିଆ ଲାଗି ଇହା ହଲଦିଆ ହଲଦିଆ ଖୋଜୁଛନ୍। ଦେଖୁନ୍ ହଲଦିଆ ଟାଇପର। କେତେ ସ୍ପେଶାଲ କଲେକ୍ସନ, କେତେ ବଢ଼ିଆ ଦେଇଛେ ଦେଖୁନ୍ ହଲଦିଆ ହଲଦିଆ କଲରରେ। ପୁରା ବେଷ୍ଟ କ୍ୱାଲିଟି ଜିନିଷ ମାନେ ଇଟା ମାନଟା 7200 ଟଙ୍କା ପଡ଼ବା ହେଲା। 7200 ଟଙ୍କାରେ ଦେଖୁନ୍ ଆପଣମାନେ ଘିନବାର୍ ଲାଗି ପାଇବେ। ଏଟା ଦେଖୁନ୍ ଆସବା। ମିଲନ ସପ୍ତା ଡିଜାଇନ ଟେ, ଡବଲ ଧଡ଼ିରେ ମିଲନ ସପ୍ତା। ଡବଲ ଧଡ଼ିରେ ମିଲନ ସପ୍ତା ଏ ଦେଖୁନ୍। ଆଉ ଏଟା ପ୍ରିମିୟମ ରୁ ପ୍ରିମିୟମ ଶାଢ଼ୀ ମାନେ ଦେଖୁନ୍ ଭାଇ, ଦେଖୁନ୍ ଲକ୍ଜରିୟସ୍ ଯେନ୍ଟା ଆମର ବ୍ଲାଉଜ ବି ଆସବା ଦେଖୁନ୍। ହଁ। ଆଉ ବଡିଟା ଦେଖୁନ୍। ବଡି ଦେଖୁନ୍। ବଢ଼ିଆ ଲାଗୁଛେ। ଡବଲ ଧଡ଼ିରେ ଦେଖୁନ୍, ଏଟା ମାତ୍ର 8000 ଟଙ୍କାରେ ଆସବା ହେଲା। 8000 ଟଙ୍କାରେ ଦେଖୁନ୍। ଡବଲ ଧଡ଼ି ପ୍ଲସ୍ ଆମର ମିଲନ ସପ୍ତା। ମିଲନ ସପ୍ତା ଦେଖୁନ୍। ଇଟା ମାନଟା ତ ଆମର ଡବଲ ଧଡ଼ି ମାନେ ଆସବା। ଇଟା ଯେନ୍ଟା କି ବେଷ୍ଟ କ୍ୱାଲିଟି ପୁରା। ଡବଲ ଧଡ଼ିର ବେଷ୍ଟ କ୍ୱାଲିଟି ଭାଇ, ବେଷ୍ଟ କ୍ୱାଲିଟି ମାନେ ଇଟା ରେଗୁଲାର ବାଲା ନା ଦେଖୁନ୍, ତାକର୍ ନୁ ମାର୍କେଟ ନୁ ସବକର୍ ନୁ ଅଲଗା ଦେଖୁନ୍ କଲେକ୍ସନ ପାଇବେ। ଦେଖୁନ୍ ଡବଲ ଧଡ଼ିର ପ୍ରିମିୟମ ରେଞ୍ଜ ଏଟା ହେଲା ଆଞ୍ଚଲ। ଏଟାର ସାଇନିଂ ଦେଖୁନ୍। ଆଉ ବଡି ଦେଖୁନ୍, କେତେ ସାଇନିଂ ହଉଛେ। କେତେ ସାଇନିଂ। ଏଟା ଆପଣଙ୍କୁ 6200 ଟଙ୍କାରେ ଆସବା ହେଲା। 6200 ଟଙ୍କାରେ ଆସିଯିବା। ଏଟା ୱାନ୍ ସାଇଡେଡ୍ ପ୍ୟାଟର୍ନ ଏଟା। ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ, ଆଞ୍ଚଲ କଲସ। ପୁରା ଆମର ଇ କଲସ କଲସ ଡିଜାଇନ ର ଆଞ୍ଚଲ। ଆଉ ବଡି। ଦେଖୁନ୍, ଏଟା ବଡି। ଏଟା ଆପଣଙ୍କୁ 6800 ଟଙ୍କାରେ ଆସବା ହେଲା। 6800 ଟଙ୍କାରେ ଆସିଯିବା ଦେଖୁନ୍। ଏଟା ଇହା ସବୁ ଗର୍ଜିୟସ୍ ପ୍ୟାଟର୍ନ ମାନେ ଆସଲା। ଦେଖୁନ୍। ସପ୍ତା ଡିଜାଇନ ଥାଇ ଗର୍ଜିୟସ୍ ପ୍ୟାଟର୍ନ, ତିନ୍ ଲାଇନ ସପ୍ତା ଅଛି ଦେଖୁନ୍। ପୁରା ତିନ୍ ଲାଇନ ସପ୍ତାରେ। ହଁ। ଦେଖୁନ୍। ଏଟା ହେଲା ଆଞ୍ଚଲ। ଆଉ ତାର ବଡିଟା ଦେଖୁନ୍। ବଡିଟା ଦେଖୁନ୍, ପୁରା ଡବଲ କଲର ଅଛି, ହାଫ ହାଫ ରେ ଅଛି ଦେଖୁନ୍। ତିନଟା ସପ୍ତା ବି ପୁରା ଘର ଘର ଡିଜାଇନ ର ସପ୍ତା ଅଛି। ଘର ଘର ଡିଜାଇନ ର ସପ୍ତା ଅଛି। ଏଟା ଆପଣଙ୍କୁ 9000 ଟଙ୍କାରେ ଆସବା ହେଲା। 9000 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ, କେତେ ବଡ଼ ଶାଢ଼ୀ। ଏଟା ଗୋଟେ ଦେଖୁନ୍, ଆସଲା। ଏଟା ଦେଖୁନ୍, ହାଫ ହାଫ ରେ ଅଛି। ହାଫ ହାଫ ରେ। ଆଉ ଫିର ଲହରୀ ସପ୍ତାଟେ। ଏଟା ଦେଖୁନ୍, ଆଞ୍ଚଲ ବି ଡବଲ ମୟୂର। ବ୍ଲାଉଜ। ଦେଖୁନ୍, ଡବଲ କଲର ଦେଖୁନ୍, ସାଇନିଂ ବାଲା। ଏଟା ଆପଣଙ୍କୁ 7200 ଟଙ୍କାରେ ଆସୁଛେ ହେଲା। 7200 ଟଙ୍କା ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଶାଢ଼ୀ ପାଇଯିବେ। ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଯାହା ବି ଦେଖୁଛନ୍, ସବୁ ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍, ସବୁ ହାତ ବୁନା ଶାଢ଼ୀ ମାନେ ଆପଣମାନେ ଘିନି ପାରବେ। ରେମଣ୍ଡା ଗାଁରୁ ବହୁତ ଶସ୍ତା ଶସ୍ତା ଦାମରେ ମିଲି ଯାଉଛେ, ଯେନ୍ଟା କି ରେମଣ୍ଡା ଗାଁର ସୁଜିତ ମେହେର ଭାଇ। ଆପଣ ସବୁ ଶାଢ଼ୀ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଉପରେ ଦିଆଯାଇଥିବା ନମ୍ବରରେ ଏଟା ଗୋଟେ ସ୍କ୍ରିନଶଟ ପଠେଇ ଅନଲାଇନ ଅର୍ଡର କରୁ। ଆଉ ଯଦି ଘରକେ ଆଉଛନ୍ ବେଲେ ରେମଣ୍ଡା ଗାଁକେ ଆସବାରେ ପଡ଼ବା, ଯେନ୍ଟା କି ବରଗଡ଼ ସହରନୁ ମାତ୍ର ପୁରା ନୂଆ ପ୍ୟାଟର୍ନ ହେ। ଦେଖୁନ୍, ଇତାର ଆଞ୍ଚଲ ଗୋଟେ ଦେଖୁନ୍। ପୁରା ନୂଆ ପ୍ୟାଟର୍ନ ଆଞ୍ଚଲ। ଆର୍ ବଡିଟା ଦେଖୁନ୍, କେତେ ବଢ଼ିଆ। ଦେଖୁନ୍। ଛଅ ଧଡ଼ି ଏକରେ ପୁରା। ଛଅ ଧଡ଼ି, ସପ୍ତା, ମାତ୍ର 7000 ଟଙ୍କାରେ ଆସୁଛେ ହେଲା। ପୁରା ଲେଟେଷ୍ଟ ଡିଜାଇନ ଦେଖୁନ୍, ପୁରା କଲର ଟିକେ ଦେଖୁନ୍, କେତେ କ୍ୱାଲିଟି ଅଛେ, କିଛି ନା ବି 8000, 9000 ଟଙ୍କା ଲେଭେଲର ଶାଢ଼ୀ ହେ। ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କା। ବିଶ୍ୱାସ ନାଇଁ ଲାଗେ, ଯେତେ ଯେତେ ଶସ୍ତାରେ ମିଲି ଯାଉଛେ, ସେଥିଲାଗି କହୁଛେ, ଜଲଦି ଜଲଦି ଆସୁନ୍, କି ନା ତ ଜଲଦି ଜଲଦି ଅର୍ଡର କରୁନ୍, ନା ତ ଷ୍ଟକ୍ ମାନେ ତ ଏଟା ଗୋଟେ ବି ଆସଲା। ହଁ। ଦେଖୁନ୍ କେନ୍ତା। ଏଟା ଦେଖୁନ୍, ଏଟା ବି ନୂଆ ପ୍ୟାଟର୍ନ, ନୂଆ କଲର ହେ, ଦେଖୁନ୍। ନୂଆ ପ୍ୟାଟର୍ନ, ନୂଆ କଲର, ଆର୍ 3D pattern. Shining ଆସୁଛେ, ଦେଖୁନ୍, ଇତାର ଦେଖୁନ୍। ପୁରା ପାଟ ଗୁଟେ ବି ପୁରା ହାରି ଯିବା, ଦେଖୁନ୍। ଏଟା ବି ହେଇ 7000 ଟଙ୍କା ନୁ ଆସବା। ଏଟା ବି 7000? ହେଇ 7000 ଟଙ୍କା ନୁ ଆସବା, ହେଲା। ଏଇ ତ ପୁରା ଭାଇ ଦେଖୁନ୍ କେନ୍ତା ଗର୍ଜେଇ ଦେଲେ ନା ଦେଖୁନ୍, 7000 ଟଙ୍କାରେ। ଏଟା ଗୁଟେ ଦେଖୁନ୍। ହେଇ ସିଙ୍ଗଲ ସପ୍ତା ମାଛ ଧଡ଼ିରେ। ହଁ। ଦେଖୁନ୍। ଏଟା ଦେଖୁନ୍, ଫୁଲ ବଡି। ଦେଖୁନ୍। ବଡିଟା ଦେଖୁନ୍। ଏଟା ବି ହେଇ 7000ରେ। ଏଟା ବି ହେଇ 7000 ଟଙ୍କା ସପ୍ତା। ପୁରା କେତେ ବଢ଼ିଆ କାମ। ମାଛ ଧଡ଼ି ଟିକେ ଦେଖୁନ୍, ପାଖୁ ଦେଖିଲେ ଜାନି ପାରବେ କେତେ କ୍ୱାଲିଟି ବାଲା କାମ ହେଇଛେ। 7000 ଟଙ୍କା ମାତ୍ର। କ୍ୱାଲିଟି ବାଲା ଶାଢ଼ୀ ଯେନ୍ ମାନେ ଶସ୍ତା ଦାମରେ ଖୋଜୁଛନ୍ ବିହା କରିଆ ଲାଗି, ଇଟା ଜାଗାକେ ପଲେଇ ଆସୁନ୍, ବହୁତ ଶସ୍ତାରେ ପାଇଯିବେ। ଇଟା ଗୁଟେ ଶାଢ଼ୀ ଆସଲା। ଇଟା ବି ନୂଆ ଡିଜାଇନ ନା ଭାଇ? ଇ ଶାଢ଼ୀ, ଇହା ଯେନ୍ ଶାଢ଼ୀ ଗୁଟେ ଇହା ଦେଖଉଛେଁ କି ନାଇଁ? ହଁ। ନେକ୍ସଟ ଆଉ ଇ ରେଟ୍ ରେ ଖୁଜମି କହେଲେ ବି ମୁଇଁ ବି ଆଉ କିଏ ଜାନେ ଦେମି କି ନାଇଁ ଜି। ହେନ୍ତା ଶାଢ଼ୀଟେ ଦେଖୁନ୍। ହଁ, ହେନ୍ତା ଶାଢ଼ୀଟେ ଦେଖୁନ୍। ଇଟା ହେଲା ତାର ଆଁଚଲ। ଆଁଚଲ, ବ୍ଲାଉଜ। ବ୍ଲାଉଜ। ଦେଖୁନ୍, ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍। ତଲେ ଦୁଇଟା ସପ୍ତା, ଉପରେ ବି ଗୁଟେ ସପ୍ତା ଅଛେ। ହଁ। ଦେଖୁନ୍, ଇଟା ଆପଣଙ୍କୁ 7200 ଟଙ୍କା ନୁ ମାତ୍ର ଆସୁଛେ। ତିନଟା ସପ୍ତା? ତିନଟା ସପ୍ତା ଦେଖୁନ୍, ଛଅ ଧଡ଼ି, ମାତ୍ର 7200 ଟଙ୍କା। ଆଇ ଦେଖୁନ୍ ଭାଇ, ଆଜି ଗୁଟେ କାଣା ଭାବିଛନ୍ ଯେ କି ଜାନେ, ମତେ ତ ବି ନା ଲାଗବା, 7200 ରେ କେନ୍ତେ ଦେଇ ଦଉଛନ୍। ମାତ୍ର 7200 ଟଙ୍କା, ପୁରାପୁରି ଆପଣଙ୍କୁ ପୁରା ହୋଲସେଲ ନୁ ବି ଶସ୍ତା। ପୁରା, ହଁ, ଏଇଟା ମାନେ ଆପଣଙ୍କୁ ପୁରା ଟ୍ରଷ୍ଟେଡ ଏଇଟା, ଯେନ୍ଟା କି ହଁ। ଆପଣ ମାନେ ଏନ୍ତା କହୁଛନ୍ ବୋଲି ନୁହେଁ ସେ, ଆପଣଙ୍କର ପାସ୍କେ ଇ ଶାଢ଼ୀ ପୁରା ହିଁ ପହଞ୍ଚିବା। ଆର୍ ଯାହାର ରାଗ ତାହାର ପାଗ ଏ ଶାଢ଼ୀ ଦେଖୁନ୍, ମାନେ, ହଁ। 7200 ରେ ତ ମୁସ୍କିଲ ହେ। ଦେଖୁନ୍, ଇଟା ପାଇବାଟା କିଛି ନାଇଁ, 9000, 10,000 ନାଇଁ ଦେଲେ ଶାଢ଼ୀ ମିଲେ ନାଇଁ। ଦେଖୁନ୍, 7200 ରେ ଯାହାକେ ଦରକାର ଅଛେ, ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ଦେଖୁନ୍, ତିନଟା ସପ୍ତା ଛଅ ଧଡ଼ି ବାଲା 7200 ରେ। ଭାଇ ଗୁଟେ ଗୁଟେ ଏନ୍ତା ରେଟ୍ ଦେଇ ଦେସନ୍, ଚମକି ପଡ଼ବା ଆଜି ଲୋକ ବି। ଦେଖୁନ୍, ପୁରା କ୍ୱାଲିଟି ବାଲା ଡିଜାଇନ ମାନେ ଏଇଟା। ଏଇଟା ହେଲା ଦେଖୁନ୍ ଆଁଚଲ। ଆଁଚଲ, ବ୍ଲାଉଜ ଆସବା। ବ୍ଲାଉଜ ଆସବା। ଦେଖୁନ୍। ବଡିଟା ଦେଖୁନ୍। ଦେଖୁନ୍, ହାଫ ହାଫ ପ୍ୟାଟର୍ନ ର ଦେଖୁନ୍। ହାଫ ହାଫ ପ୍ୟାଟର୍ନ ଅଛେ। ଏଇଟା ଆପଣଙ୍କୁ 8200 ଟଙ୍କାରେ ଆସବା, ହେଲା। 8200 ଟଙ୍କାରେ ଡବଲ ସପ୍ତା, ଡବଲ ଧଡ଼ି, ଏଇଟା ଡବଲ ମାନେ ତ, କଲର। ଏଇଟା ତ ମୋର ବହୁତ ଡିମାଣ୍ଡିଂ ହେ। ଇ ଡିଜାଇନ ମାନେ ଦେଖୁନ୍, 7600। 7600। ଏଇଟା ଗୁଟେ ଦେଖାମି, ଇହାଦେ ବ୍ଲାଉଜ ୱାର୍କ ବାଲା। ଏଇଟା ବି ପୁରା ପ୍ରିମିୟମ ରୟାଲ ଶାଢ଼ୀ ଯେନ୍ଟା ତାର ମାନେ ସମ୍ବଲପୁରୀର। ଦେଖୁନ୍, ତିନଟା, ଏଇଟା ଦେଖୁନ୍ କେନ୍ତା କାମ ହେଇଛେ, ଦେଖୁନ୍ ବ୍ଲାଉଜ ଏଇଟା। ବ୍ଲାଉଜ ଡିଜାଇନ ବାଲା। ଡିଜାଇନ ବାଲା। ତିନଟା ସପ୍ତାରେ ଆସବା ଦେଖୁନ୍। ତିନଟା ସପ୍ତାରେ ଆଉ ବଡିଟା ଦେଖୁନ୍, ଦେବି ଦେଖୁନ୍। ଏଇଟା ଆପଣଙ୍କୁ 9000 ଟଙ୍କା ଲାଗବା, ହେଲା। 9000 ଟଙ୍କା ଲାଗବା, ଦେଖୁନ୍। ତାର ଆଉ ଗୁଟେ ବି କଲର ଏଇଟା ଆସବା। ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା ଟ୍ରିପଲ ସପ୍ତା। ହେଇଟା। 9000 ଟଙ୍କା ଦେଖୁନ୍। ଖୁଜି ଖୁଜି ଆସବେ। 9000 ଟଙ୍କା ଏଇଟା। ହେତକି ଶସ୍ତାରେ ଏଇଟା ଭାବି ନି ତ, ହେତକି କମ ଦାମରେ ମିଲୁଛେ ମାତ୍ର 9000 ଟଙ୍କା ବେଲେ। ଟ୍ରିପଲ ସପ୍ତା ଆସବା ଦେଖୁନ୍। ଟ୍ରିପଲ ସପ୍ତା ଦେଖୁନ୍, କ୍ୱାଲିଟି ବାଲା ଡିଜାଇନ ମାନେ। ଆଁଚଲ ବି ଦେଖୁନ୍, କେତେ କ୍ୱାଲିଟି ବାଲା। ଦେଖୁନ୍, ଏଇଟା ଦେଖୁନ୍, କେତେ ବଢ଼ିଆ ମାଛ। ଦେଖୁନ୍। ମାଛ, ଏଇଟା ତାର ବ୍ଲାଉଜ ଏ ଦେଖୁନ୍, ପୁରା ଫୁଲ ଫୁଲ ରେ ଆସୁଛେ ଦେଖୁନ୍। ପୁରା ବହୁତ ବଢ଼ିଆ ସୁନ୍ଦର ଗୁଟେ ବ୍ଲାଉଜ ଟେ ପିନ୍ଧବେ ବେଲେ ଏତକି ଫୁଲ ଫୁଲ ଡିଜାଇନ ତ ବହୁତ ଛୋଟ ଛୋଟ ପ୍ରିଣ୍ଟ ରେ ଏତକି ସୁନ୍ଦର ଦିଶବା ଇ ଶାଢ଼ୀ ମାନେ। ଦେଖୁନ୍, ଏଇଟା ବି ଆପଣଙ୍କୁ ବ୍ଲାଉଜ ପିସ୍ ଡିଜାଇନ ମାନେ ୱାର୍କ ବାଲା ଥାଇକରି ତିନ୍ ଧଡ଼ି ସପ୍ତା ଆପଣଙ୍କୁ 9200 ଟଙ୍କାରେ ଆସୁଛେ, ହେଲା। 9200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଲାଗବା, ଆପଣ ମାନେ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍। ଏଇଟା ଗୁଟେ ଆସଲା ଦେଖୁନ୍। ଏଇଟା ବି ହେଟା ଟ୍ରିପଲ ସପ୍ତା। ଶାଢ଼ୀ ମାନେ ଆମନୁ ଡେଲି ଆସୁଛେ, ମାନେ ଡେଲି ଯାଉଛେ। ଇ ଡିଜାଇନ ଫିର୍ ମାନେ କେନ୍ ମାନେ ସେ ବୁନକର ସେ କାଟି ନା ପାରବାର ତା। ଦେଖୁନ୍, ଏଇଟା ଗୁଟେ ଡିଜାଇନ ଦେଖୁନ୍। ଆଁଚଲ। ଇଟା ମାନଟା ଆଗରୁ ତ ରେଟ୍ ମାନେ ଆପଣ ମାନେ ବି ଜାଣିଥିବେ। ହେଥିର୍ ଲାଗି ବୋଲି ଇହାଦେ ମାନେ ଇ ଶାଢ଼ୀ ନେବା ଲାଗି ଏତ୍କି ପୁରା ସେଟା ହେଇଯାଉଛନ୍ ଯେ ରେଟ୍ ଶୁନଲେ। ହଁ। କାଣା ହେଲେ କହେମା, ବୁନି ତ ନାଇଁ ହେବାର ଆଜି, ଗୁଟେ ଗୁଟେ ପିସ୍ ବାହାରୁଛେ, ଆମେ ଦେଖାତେଲ୍ ଯାଉଛୁ, ଦେଖାତେଲ୍ ଯାଉଛୁ, ସବୁ ହପ୍ତା। କେତେ ବଢ଼ିଆ ଲାଗୁଛେ। ଇଟା ଦାମ କାଣା ଆସବା ଭାଇ? ଇଟା ଆପଣଙ୍କୁ 9000 ଟଙ୍କାରେ ଆସବା, ହେଲା। ମାତ୍ର 9000 ଟଙ୍କାରେ ଦେଖୁନ୍ ଶାଢ଼ୀ, କିଛି ନା ହେଲେ ବି ସେ 12,000, 11,000 ଟଙ୍କା ଶାଢ଼ୀ ବି ଦେଇ ଦେଖୁନ୍। ଟ୍ରିପଲ ସପ୍ତା 9000 ରେ ବେଲେ ବହୁତ ମୁସ୍କିଲ ହେ। ଏଟା ସବୁ ତ ଦେଖଲା କଟନ ଶାଢ଼ୀ ଭାଇ, ଆଉ କାଣା କାଣା କଲେକ୍ସନ ଅଛେ କେଁ? ପାଟ ମାନେ ତ ଆପଣଙ୍କୁ ନେକ୍ସଟ ଭିଡିଓରେ ଦେଖା ହେଇଥିଲା। ଗଲା ଭିଡିଓରେ ସେଟା ଦେଖିଥିଲା। ସେଟା ଆର ଥର ପାଟ ଦେଖା ହେଇଥିଲା, ହଁ। ଆଉ କଟନ କମ ଦେଖା ହେଇଥିଲା। ଏଥର ଖାଲି କଟନ ଦେଖା ହଉଛେ, ହଁ। ପାଟ ନା ଦେଖା ହେଇ। ଆପଣ ଘରକେ ଭିଜିଟ କରବେ, ହଁ। ବେଲେ ଆପଣଙ୍କୁ ପାଟର ସବୁ କଲେକ୍ସନ ମାନେ ଗୁଟେ ଦେଖୁନ୍, ମିକ୍ସ ପାଟ ନୁ ନେଇକରି ଆପଣଙ୍କୁ ମାନେ ଅରିଜିନାଲ, ଫୁଲ ଟିସୁ, ହାଫ ଫୁଲ ଟିସୁ ସବୁ ମିଲବା। ଫୁଲ ଟିସୁ ବି ଆପଣ ଆମର ଇନକେ ଆସଲେ ସବୁ ଆଭେଲେବଲ। ସବୁ କଲେକ୍ସନ ଆଭେଲେବଲ ଅଛେ, ଲେକିନ ଲିମିଟେଡ ଟାଇମ ରେ ଆମେ ସବୁ ଭିଡିଓଟା ସୁଟ କରବାର ଥିସି ବୋଲେ ଆମେ ଆଜି ଖାଲି କଟନ ଶାଢ଼ୀ ଦେଖେଇଛୁ। ଆର ଯେନ୍ ମାନେ ଆସବେ ସବୁ କଲେକ୍ସନ ତ ଜାନୁଛନ୍ ଭାଇନୁ ବହୁତ ଚିପ୍ ପ୍ରାଇସ ରେ ମିଲି ଯାସି, ସେଥିଲାଗି ବୋଲି ଯାହା ଦେଖିଲେ ଜଲଦି ଜଲଦି ଭିଜିଟ କରବେ ବେଲେ ସବୁ ଷ୍ଟକ୍ ପାଇ ପାରବେ। ଆର ଯଦି ଅନଲାଇନ ମଗାଉଛନ୍ ବେଲେ ବି ଜଲଦି ଜଲଦି ବୁକିଂ କରୁନ୍, ନା ତ ଷ୍ଟକ୍ ମାନେ ଜଲଦି ଜଲଦି ଆଉଟ ଅଫ ଷ୍ଟକ୍ ଯାସି। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ ରେ କହୁନ୍, ଯେନ୍ ମାନେ ଫେସବୁକ୍ ରେ ଦେଖୁଛନ୍ ଗୁଟେ ଲାଇକ୍ କରୁନ୍ ଆଉ ସେୟାର କରୁନ୍ ଆଉ ପେଜ କେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।